ଫେର୍ ଘେ ଆଇଛେ ଦର୍ଶକ ବନ୍ଧୁ, ଫଟା ଛତା ଗୁଟେ ଧରିକରି, ଆରୁ ଫେର୍ ଘେ ଆପଣମାନଙ୍କୁ ବ୍ଲଗ୍‌ରେ ସ୍ୱାଗତ ଜଣାଉଛେଁ। ଝିପିର୍ ଝିପିର୍ ପାଏନ୍ ବର୍ଷୁଛେ, କେନ୍ ଜାଗାକେ ଆଇଛେଁ ଆପଣମାନେ ଦେଖୁନ୍। ସେହି ଜାଗାକେ ଫେର୍ ଥରେ ପହଞ୍ଚି ଯାଇଛେଁ। ଆସବାର୍ ମାନେ କାଣା କହ ତ, ଥରେ ଭିଡ଼ିଓ ବନେଇକରି ଛାଡ଼ିଛେଁ, ନେକ୍ସଟ ଗୁଟେ ଜିନିଷଟେ ପାସରି ଦେଇଥିଲି, ଯେନ୍ଟାକି ଇ ଜାଗାରେ ପାସରି ଦେଇଥିଲି ଗୁଟେ ବଢ଼ିଆ ଜିନିଷଟେ। ସେ ଜିନିଷଟା ହଉଛେ, ଇଟା ହଉଛେ କଣ୍ଟା ନମ୍ବର 3। ଇଟା 3 ନମ୍ବର କଣ୍ଟା ଏ, ବୁଝଲ? ଆଉ 3 ନମ୍ବର କଣ୍ଟାରେ କେତେ ଏରିଆ ଅଛେ, ସେ ଏରିଆଟା ମୁଇଁ ତୁମକେ ନାଇଁ କହିଥାଇ, ଭୁଲି ଯାଇଥିଲି। ସୋର୍ ହେଲା ବେଲେ ଜନେଇ ଦେସି କା, ଆପଣମାନେ ବି ଯଦି ନାଇଁ ଜାନବ ବେଲେ କେନ୍ତେ କରି ଜାଗା ବୁଲି ଆସବ? ଲେକିନ୍ ଇଥି ଯେନ୍ କିସମେ ପାନି ଭରିଛେ, ବେଟା, ଇଥିରେ ଯେନ୍ କିସମେ ଝୁରି ଅଛନ୍, କେତନି କେତେ ଝୁରି, ଟେଙ୍ଗନି, କୁତ୍ରି, ଜଡ୍ଡା, ଫଡ୍ଡା, ଲଡ୍ଡା, କଙ୍କଡ଼ା, ଫକଡ଼ା, ଘୁଲି, ଗେଣ୍ଡା, ଗେତୁ, ଫେତୁ ସବ୍ ଅଛନ୍, ବୁଝଲ କି ନି? ବେଟା, ପାଏନ୍ ଟିକେ ବର୍ଷି ଯିନ ଦେଖବ, ଆଉ ଯଦି କେନ ଧାର୍‌ଟେ ବାହାରି ଗଲା, କେନ ଯଦି ଧାର୍ ଗୁଟେ ବାହାରି ଗଲା ବୋଲେ ବେଟେ ପୁରା ଖଲବଲ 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 କରବେ। ଏନ୍ତା ବତରେ ଝୁରି ମରାମରି ହେସି ନେ, ନାଇଁ କହ ବେଟେ, ପୁର୍ଗେଇ ପୁର୍ଗେଇ ଅଥା ହେଇଯିବ ରେ। ତ ଇଟା ଦେଖୁନ୍, ଆପଣମାନେ ଅନୁମାନ କରି କହିପାରବେ। ଛତାଟେ ଧରିଛେ ଦେଖ, ପାଏନ୍ ବି ବର୍ଷୁଛେ ଝିପିର୍ ଝିପିର୍, ଫେର୍ ବି ଆସିଛେ। ଏ ଦେ, ଫାଟି ଯାଇଛେ ବୋ ମୋର୍ ଛତାଟା ଏଦେ। ପୁରା ଫାଟି ଯାଇକରି ପୁରା ଲୁଦରି ଯାଇଛେ। ତାର୍ କା'ଣକେ ହାଡ଼ ମାନେ ଟେଢ଼ା ହେଇଯାଇଛେ। ଦେଖ, ଇ ଯେନ୍ ଏରିଆଟେ ଦିଶୁଛେ, ଇଟା କେତେ ଏକର ଥିବା? ହାରାହାରି କେତେ ଏକର ଥିବା? କମେଣ୍ଟରେ ଅନୁମାନ କରି କହ ତ, କିଏ କହିପାରବ? ବହୁତ ବଡ଼ ବନ୍ଧଟେ ଏଟା, ଜାନିଛ ତ? ମୁଇଁ କହୁଛେଁ, ଇଟା କେତେ ଏକର ଅଛେ? ଟୋଟାଲ ଥି ଅଛେ 200 ଏକର। ମୁଇଁ କହୁଛେଁ ପୁରାପୁରି 200 ଏକର ଅଛେ। ଶୁନୁଛୁ ତ? ଶୁନି ପାରଲୁ? 200 ଏକର ଅଛେ କି ନାଇନ? ଯଦି ନାଇନ, ତ କମେଣ୍ଟ କରିକିରି ଅନୁମାନ କରି କହ। ହଁ, ତୁମେ ବି ତ କହିପାରବ ନା। ହେମାନେ ଯଦି କହି ନାଇଁ ପାରଲେ, ତୁମେ ବି ତ କହିପାରବ। ଦେଖ, ଆରେ ବହୁତ ବଡ଼ ଅଛେ, 200 ଏକର ଅଛେ। ତାରପରେ ଆଉ ବି ଯଦି ପାଏନ୍ ଭରି ଯିବା ତ ଆଉ ଦିଶବା। ସେ ଜାଗା ମାନେ ତ ପୁରା ଦିଖା ହିଁ ନାଇଁ ପହେଲା। ଯେନ୍ କିସମେ ଭରି ଯିବା ଯେ। ହେ ଦେଖ, ତଲକେ ଦେଖ ତ ପହେଲା। ହେ ଦେଖ, ପାଏନ୍ କେନ୍ତା ଭରିଛେ ଦେଖ। ତଲେ 200 ଏକର ଅଛେ। ଆଉ ଗୁଟେ ଜିନିଷ୍, ଇଥି ଡାଲୁଆ ଚାଷ୍ ବି ହେସି। ଇଥିରେ ଡାଲୁଆ ଚାଷ୍ ପ୍ରାୟ ହେସି। କେନ୍ତା ଡାଲୁଆ ଚାଷ୍ ହେସି? ଇ ଆଡ଼େ ହେସି। ଦେଖ, ପଛାଡ଼କେ ଦେଖ। ହେ ପଛାଡ଼େ ଯେନ୍ ଜମିନ୍ ଅଛେ କି ନି, ସେନ ଡାଲୁଆ ଚାଷ୍ ବି ହେସି। ଭରପୁର ମାତ୍ରାରେ ଡାଲୁଆ ଚାଷ୍ ବି ହେସି। ସେ ହେ ଜାଗା ମାନକେ ମୁଇଁ ଯେନ୍ ଛତା ଟେକିକରି ଦେଖୁଛେଁ କି ନି, ସେ ହେ ଜାଗା ଦେଖ, ସେ ଜାଗା ମାନକେ, ହେ ଜାଗା ଭିତରେ ଇନୁ ପାନି ନେଇକରି ଡାଲୁଆ ଚାଷ୍ ହେସି। ଆଉ ଇନର୍ ସବୁ ସୁରକା ପାଏନ୍ ନେଇ ଯାଏସନ୍ ହୋ ମା କି। ଖରା ମାସ ପାଏନ୍ ଅଟବାର୍ ମାନେ କାଣା ଜାନିଛ କେଁ? ଇନୁ ଯେନ୍ ସୁରକି କରି ପାଏନ୍ ନେଇ ଯାଏସନ୍, ସାଇଲେନ୍ସ ମଟର୍ ଯେନ୍ଟା କହେସନ୍, ମାନେ ଦେଶୀ ଯୁଗାଡ଼ ହେ। ଆମର୍ ଇନ ଦେଶୀ ଯୁଗାଡ଼ କମି ନାଇନ। ଭେଲ୍ କେନ୍ ମଟର୍ଟେ ଆନିକରି ଲଗେଇଦେମୁ ବୋଲେ ଭେଲ୍ ପଞ୍ଚାୟତ ବାଲେ ଦେଖିକରି ସିଜ୍ କରିଦେବେ, ହେଟା ଭାବିକରି। ଆଉ କେତେ ଲୋକ୍ ଅଛନ୍ ଯେ କିନି, ହେ କିଏ ପାରେ କେତେ ପେଟ୍ରୋଲ ଖର୍ଚ୍ଚା କରି, ଡିଜେଲ ଖର୍ଚ୍ଚା କରି, ଭେଲ୍ ମେସିନ୍ ଚୁରି ହେଇଯିବା, ଇ ଭାବନା ରଖିକରି କିନି ହେମାନେ ସୁରକା ପାଇପ୍ ଲଗାସନ୍। ଭିତରେ ସୁରକି କରି, ସୁରକି କରି ଯେନ୍ ଗୁଟେ ପାଇପ୍ଟେ ନେଇ ଯାଏସି କେ, ଧୀରେ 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 କରି ହେନୁ ପୁରା ସେନ୍କେ ନେଇଯିବେ ତାକର୍ ଖେତ୍ ନୁ, ଆଉ ଖେତ୍ ଭିତରେ ଗୁଟେ ଢୁଡ଼ାଟେ କୁଡ଼ିଥିବେ, ଯେନ୍ଟାକି ବନ୍ଧ କହେସୁଁ। ଆଉ ସେ ବନ୍ଧରେ କିନି, ଆଉ ସେ ବନ୍ଧରେ କେତନି କେତେ ପାଏନ୍ ବି ଥିସି, ମାନେ ହେ ସୁରକା ପାନି ଯାଇକରି ସେ ବନ୍ଧରେ ଗାଢ଼ାରେ ରହେବା, ଆର୍ ସେନୁ ସେମାନେ ତାକର୍ ଖେତ୍କେ ପାଏନ୍ ବଲାବେ। ଜନା ନାଇଁ ପଡ଼େ, ସର୍ଟକଟ୍ ଫଟ୍ ଫଟ୍, ସର୍ଟକଟ୍ ଫଟ୍ ଫଟ୍। ତ ଦର୍ଶକ ବନ୍ଧୁ, ଇ ଜିନିଷଟା ଆପଣମାନଙ୍କୁ ଜଣାବାର୍ ଲାଗି ମୁଇଁ ବ୍ଲଗ୍ଟା କଲି, ଆଉ ସେଇ ଜାଗାକେ ଆସିଥିଲି। ଖରାପ ନାଇଁ ଭାବ, ମାନେ ଗୁଟେ ଇଥିରେ କେତେ ଜିନିଷଟା ଜାନି ପାରଲ, ମାନେ କେତେ ଚଉଡ଼ା, କେତେ ଆସାର, କେତେ ଲମ୍ବା ଅଛେ। 200 ଏକଡ଼ କହିଲି ମାନେ 200 ଏକଡ଼ ପାଖେ ଅଛେ କେଁ, ବହୁତ ବହୁତ ହେ। ତ ଇ ଜାଗା ଥି ଆପଣମାନେ ଯେବେ ଆସବେ, କଟା ନମ୍ବର 3, ଇଟା ସୁଲପାଲି କଟା କୁହାଯାଏସି। ଆର୍ ଇନ ପାନି ବହୁତ ପରିମାଣରେ ଥିସି, ବହୁତ ସେ। ଆଉ ଆଗକେ ଗଲେ କିନି ସେନ ଟାଲ୍ ବି ବାହାରସି, ମାନେ ଦେଖବାର୍ କେ ଗୁଟେ ଅନୋଖା ଷ୍ଟାଇଲ୍ ଆଏ ସେ ଜାଗାର। ତ ଦର୍ଶକ ବନ୍ଧୁ, ଆଉ ଆଶା କରୁଛେଁ, ଇ ବ୍ଲଗ୍ ଭିଡ଼ିଓରେ ଆପଣମାନେ ଇ ଜିନିଷଟା ଜାନଲେ। ରହିଲି, ବହୁତ ବହୁତ ଧନ୍ୟବାଦ ଆପଣମାନେ ଟାଇମ୍ ଦେବାରୁ। ଆଉ ମୁଇଁ ଛତା ଧରିକରି ଆଇଛେଁ, ପାଏନ୍ ବି ବର୍ଷୁଛେ, ଆଉ ବ୍ଲଗ୍ ଭିଡ଼ିଓ ବି ବନେଇକରି ଆପଣମାନଙ୍କୁ ଜଣାଲି। ରହିଲି, ଜୁହାର, ଜୟ ମା ସମଲେଇ, ଖୁସିରେ ରହିବେ।